ଇନ ବି ରଖା, ଗୁଟେକେ 10 ନା? ତ ଏଟା ବି ସବୁ ବିକ୍ରିରେ ଅଛେ। ବୁକା 18,000। ହ୍ୟାଲୋ ଏଣ୍ଡ welcome friends, ଆଜିର ପାଗଟା ଦେଖି ପାରୁଥିବେ ଟିକେ ଠିକ୍ ନାଇନ, ବର୍ଷା ବର୍ଷା ହେ, ଏନ୍ତେ ଲାଗୁଛେ ବର୍ଷା ହେଇପାରେ। ଫେର୍ ବି ଆମେ ଆସିଛୁଁ ଜାରିଙ୍ଗ ବଜାରକେ, ଦେଖି ପାରୁଥିବେ। ଆର୍ ଏଇ ବଜାରଟା ହଉଛେ ବରଗଡ଼ର ବିଜେପୁରର ଜାରିଙ୍ଗ ଗାଁର ପାଖେ ଅଛେ, ତ ହେଥିର୍ଲାଗି ଜାରିଙ୍ଗ ବଜାର ନାଁ। ଆର୍ ଏ ବଜାରଟା ଛେଲ୍ ଗାଈ ଗୋରୁ ମାନଙ୍କର୍ ଲାଗି ବେଶୀ ଫେମସ୍ ଆର୍ ପ୍ରସିଦ୍ଧ ହେ। ତ ବୁଲମା ଏଇ ଜାଗାଟା ଆର୍ ଜାନମା ଏନର୍ ରେଟ୍ ମାନେ କେନ୍ତା ଅଛେ ଯେ। ତ ଭିଡ଼ିଓକେ ଚାଲୁ କରୁନ୍, ଭିଡ଼ିଓକେ ଚାଲୁ କରବାର, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ ବି କରବେ ଆର୍ ବେଲ୍ ନୋଟିଫିକେସନ୍କେ ଅନ୍ କରବେ। ଚାଲୁନ୍, ଭିଡ଼ିଓକେ ଶୁରୁ କରୁନ୍। ଜାରିଙ୍ଗ ବଜାରକେ ଆବାର୍ ଲାଗି ରାସ୍ତା ବରପାଲି ଆଡ଼ୁ ବି ଅଛେ ଆର୍ ବିଜେପୁର ଆଡ଼ୁ ବି ଅଛେ। ଦୁହି ଆଡ଼ୁ ଯାଇ ହେବା, ଯେନ୍ ଆଡ଼ୁ ହେଲେ ବି ଗୁଗଲ୍ ମ୍ୟାପ୍ ଆଡ଼ୁ ଆସିପାରବେ ଦେଖିକରି। ଇ ବଜାରକେ ଆସଲା ପରେ କିଛି ଏନ୍ତା ଦିଶବା ବଜାରଟା। ଆଉ ଗୁଟେ କଥା ମନେ ରଖ, ଯେନ୍ ମାନେ ବି ଇନକେ ଛେଲ୍ ମେଢ଼ି କିଛି ବି ଘିନବାର୍ ଲାଗି ଆସୁଛ, ତାହେଲେ ମଙ୍ଗଳବାର ଦିନ ଆସବ। ହପ୍ତାରେ ଥରେ ହିଁ ବସସି ଇଟା ମଙ୍ଗଳବାର ବଜାର, ମଙ୍ଗଳବାର ଦିନ ହିଁ ବସସି। ତ ଏନ ଦେଖି ପାରୁଥିବେ, ଏନ ସବୁ ଛେଲ୍ ମାନେ ସବୁ ରଖା ହେଇଛେ। ଏନ ଛେଲ୍ ମାନଙ୍କର ଲାଗି ତାଙ୍କର ରସି ମାନେ ବି ରଖା ହେଇଛେ। ଆଉ ଏନ ଟିକେ ପଚରାମା ଯାଉଁ। ଦେଖି ପାରୁଥିବେ, ଏନ ବହୁତ ଛେଲ୍ ମେଢ଼ି ମାନେ ଦିଶୁଛେ। ଆଉ ଏନ ବହୁତ ଲୋକ୍ ଘିନବାର୍ ଲାଗି ବି ଆସନ୍ ଆର୍ ବହୁତ ଲୋକ୍ ବିକବାର୍ ଲାଗି ବି ଆସନ୍ ବେପାରୀ ମାନେ। ଏଟା ଏନ 8000 ଟଙ୍କା। ତ ଏନ ଏନ୍ତେ କହେସନ୍ 8000 ବୋଲି। ଏନ ସବୁ ଯେନ୍ଟା ବି ନେବ 8000। ଦେଖୁନ୍ ଟିକେ 8000 କେନ୍ତେ କେନ୍ତା ମାନେ ଅଛେ। 8000 ଟଙ୍କା ଅଛେ। କେନ୍ଟା ବାବା? ବୁଢ଼େ ଛେଲ୍ଟେ ଆଜ୍ଞା, କେତେ ଟଙ୍କା ଏଟା? 18,000। କାଣା ଏଟା? ବୁକା। 18,000। ଏନ ବି ରଖା ହେଇଛେ ଏଟା ଛେଲ୍ ମେଢ଼ି ମାନେ ଯୋ ଅଛେ। ତ ଏଥିର ରେଟ୍ ମାନେ କେନ୍ତା ଅଛେ ଜାନମା। ବବା, ଏଟା ତମରଟା କେଁ? ଏଟା ତମରଟା ସବୁ? ଏଟା ସବୁ ଛେଲ୍ ମାନଙ୍କର ବାନ୍ଧବାର୍ ଲାଗି ମେକେ 10 ଟଙ୍କା। ଏଟା ଦାଦା ଘର ଦୁକାନ। ତ ଯେନ୍ଟା କି ନେବ 10 ଟଙ୍କା, ଏଟା ରସି ଅଲଗା ରେଟ୍। ଗୁଟେକେ 10 ନା? ସବୁ ମିଲୁଛେ ରସି ହିସାବେ। ଏ କଲା କଲାଟା ଖାଲି ଛେଲ୍ ମାନେ। କେତେ ଆଜ୍ଞା ଏଇଟା ମାନେ? କେତେ ଏଇଟା ମାନେ? 5500। 5500 ଏଇଟା ସବୁ କଲା କଲା। ସବୁ ଛେଲ୍ ଆଜ୍ଞା। ତ ଏନ ଦେଖି ପାରୁଥିବେ, ପୁରା ଲାଇନ୍ କେ ଲାଇନ୍ ସବୁ ଛେଲ୍ ମାନଙ୍କର ଲାଇନ୍ ଲାଗିଛେ, ଏନ୍ତେ ଲାଗିଛେ ମାନେ ନା କହ, ଟ୍ରେନ୍ ବାଗିର୍ ଦିଶଲାନ ଏଟା। ତ ଏଟା ବି ସବୁ ବିକ୍ରିରେ ଅଛେ। ଆଉ ବହୁତ ଲୋକ୍ ଇନ, ବହୁତ ବାହାର ଆଡ଼ୁ, ବରଗଡ଼ ବାହାର, ଛତିଶଗଡ଼ ସବୁ ଆଡ଼ୁ ଆସନ୍, ଏଟା ବିକି ଆସନ୍ ଯାହାକେ ସବୁ। ବଡ଼ ମାର୍କେଟ ଏ ଛେଲ୍ ମାନଙ୍କର ଲାଗି ଏଟା ଖାସ୍। ତ ଦେଖିପାରେ ଲୋକ୍ ମାନେ ବହୁତ ଟେ ଘିନବାର୍ ଲାଗି ବି ଆସିଛନ୍ ଯାହାକେ। କେତେ ଦାଦା ଏଟା? କେତେ ଟଙ୍କା ଏଟା ଆମର ଛେଲ୍ ମାନଙ୍କର ରେଟ୍ ମାନେ? 10.5 ଲେଖା। 10.5। ଏଟା ସବୁ ଗାଁ ନୁ ଆଏସନ୍ ନା ବିକବାର୍ ଲାଗି? ଆର୍ ଆପଣ କେନୁ ଆସିଛନ୍? ମରସରନୁ। ମରସରନୁ, ଓହୋ। 10.5। ଏଟା କାଣା କହେସନ୍? ଏଟା ବାନ୍। ଓ, ବାନ୍। କେତେ ଆଜ୍ଞା ରେଟ୍ ମାନେ ଏଟା? କେତେ ଟଙ୍କା ଏଟା? କେତେ ଟଙ୍କା ରେଟ୍ ମାନେ? ଦେଖୁଛୁଁ, ଟିକେ ପଚରା ପୁଚରି କରୁଛୁଁ। ଭିଡ଼ିଓ ଟିକେ ବନାବାର୍ ଲାଗି। କେତେ ଟଙ୍କା ଏଟା ରେଟ୍ ମାନେ? ଓ, 5.5। ଓ। ମୁଇଁ ଅଧା ରେଟ୍ ରୁଟା ତ ପଚରାନି, ଆପଣମାନେ ଜାନି ପକେଇଥିବେ କେନ୍ତେ ହିସାବେ ଇନ ରେଟ୍ଟା ଅଛେ ଯେ। ଆଉ ଏ ବଜାରରେ ଆପଣମାନକେ ସବୁ ଜିନିଷ୍ ମିଲବା, ଛେଲ୍ ନୁ, ମେଢ଼ି ନୁ ନେଇକରି ଗାଈ ଗୋରୁ ଆଉ କୁକୁଡ଼ା ବତକ ମାନେ ବି ଇନ ମିଲୁଛେ। ଆଉ ବହୁତ ଦୂର ଦୂର ନୁ ଇନ ବିକି ଆସୁଛନ୍, ଘିନି ଆସୁଛନ୍। ଆଉ ଇନ ଆପଣମାନକେ ସବୁ ଟାଇପ୍ର ଛେଲ୍ ମିଲବା, ବୁକା, ଗର୍ରା, କୁସି ଜାଣା ବି ଅଛେ। ଦେଖିପାରୁଥିବେ, ଏନକେ ଆଲା ପରେ ଇନୁ ଦେଖିପାରୁଥିବେ, ଚାରିଆଡ଼େ ଖାଲି ଛେଲ୍ ମାନେ ଦେଖାଯାଉଛେ। ଇନ ମୁନୁଷ କୁମାର ଛେଲ୍ ମାନେ ଜହ ଦେଖାଯାଉଛନ୍। ଆଉ ଇନୁ ଆପଣମାନେ ବିହା ବରପନ ଲାଗି ଆର୍ ବହୁତ କିଛି ଲାଗି ଇନୁ ଛେଲ୍ ମାନେ ଘିନି କରି ନେଇ ପାରବେ। ବହୁତ ଦୂର ଦୂର ନୁ ଇନ ସେଲର୍ ମାନେ ଆସନ୍ ବିକବାର୍ ଲାଗି ନିଜର ଛେଲ୍ ମାନକେ। ସବୁ ଟାଇପ୍ର ଇନ ଛେଲ୍ ମିଲବା, ବୁକା, କସି, ସବୁ ଜିନିଷ୍ ମିଲବା ଯେନ୍ଟା ବି ଥିସି। ଏଟା କାଣା ମେଢ଼ି ମାନେ କାଁ ଦାଦା? ମେଢ଼ି ମାନେ ଆନ୍ କାଁ? ଓ, କେତେ ଏଟା ରେଟ୍ ମାନେ? ନା, ଟିକେ ଏଟା ରେଟ୍ ଫେଟ୍ ଟିକେ ଜାନୁଥିନୁ ତ। ପଚରୁଥିନୁ ରେଟ୍ ଫେଟ୍ ଟିକେ, ସୁଟିଂ କରୁଥିନୁ ତ। କେତେ ଏଟା ରେଟ୍ ମାନେ? ଦୁଇ ପଟ 10 ଦେବେ। ଦୁଇଟା 10। ଗୁଟେକେ 5 କେଁ? ତ ଏଟା ଛେଲ୍ ମାନଙ୍କର, ଏଟା ଛେଲ୍ ମେଢ଼ି ମାନକେ ସବୁ ବିକ୍ରି ହେସି ଇନ। ଆଉ ବିକ୍ରି ଯେତେବେଲେ ଯେତେ ଅଗଲି ଯାସି, ସବୁ ଏନ୍ତା ଗାଡ଼ିରେ ପଲାସି। ହଁ ବାବୁ, ଏଟା କେନ୍ ଗାଁନୁ ଆସିଛେ ବୋ? କେନୁ ଏଟା ବିକ୍ରି କରାହେଇଛେ? କେନୁ ଏଟା ଆନା ହେଇଛେ? କେନୁ, कहाँ से आया है ये? यूपी से। बाप रे, यूपी से, मतलब ବହୁତ ଦୂର ଦୂରନୁ ଏଟା ୟୁପି ନୁ ଆସିଛେ ବୋଇଲେ ଦେଖିପାରୁଥିବେ। ୟୁପି ନୁ ଏଟା ବିକି ଆସିଛନ୍ ମାନେ, ବହୁତ ଦୂର ଦୂରନୁ ଆସନ୍। ଏନ ମୁଲାମୁଲି ଚାଲିଛେ ଏନ। ଲାଷ୍ଟ 3500 କହୁଛନ୍ ଏଟା। ଓହୋ, ଆଜ୍ଞାକେ ପସନ୍ଦ ନାଇଁ ହେଲା, 2700 କହୁଛନ୍। ଲାଷ୍ଟ 3 ବୋଲି ଲାଗଲା, ନା ହୁଏ କହିଲେ। 35 ଲାଷ୍ଟ କହୁଛନ୍ ଇନ, ଆର୍ ଇଟା ସେଲ୍। ଇନ ଚାଲିଛେ ମୁଲାମୁଲି। ଏଟା ସିଂ ବାଲା। ଇନ ଛେଲ୍ ମେଢ଼ି ମାନଙ୍କର ଭେରାଇଟି ଧୁମ୍ ଅଛେ, ବହୁତ ନାଁ ଅଛେ, ଲେକିନ୍ ଆମେ ନାଇଁ ଆନି। ଦାଢ଼ିଆ ଛେଲ୍ ଟିକେ ଦାଢ଼ି ବାହାରିଛେ ଜୋରଦାର। ତ ବହୁତ ନାଁ ମାନେ ଅଛେ ଇନ ଛେଲ୍ ମେଢ଼ି ମାନଙ୍କର ବି। ତ ଆପଣମାନକେ ତ ବତାନିନ ଅଧା ପ୍ରାଇସ୍, ଲେକିନ୍ ଇହାଦେ ବର୍ଷା ବି ହେଇ ବସଲାନ। ବୁନ୍ଦା ବୁନ୍ଦା, ଜଲଦି ଯିବାର ପଡ଼ା ଘରକେ, ଆର୍ ଗୁଟା ଦେଖିନୁ, ତାପରେ ଯିମା ଘରକେ। କେତେ ଟଙ୍କା ଦାଦା ଏଇଟା ମାନେ? କେତେ ଟଙ୍କା ଏଇଟା ମାନେ? ନା ଦାଦା, ଟିକେ ପଚରୁଥିଲି ତ, ପଚରୁଥିଲି ଟିକେ। କେତେ ଟଙ୍କା ଏଇଟା ମାନେ କରୁଛ? ମେଢ଼ି ମାନେ କେଁ? ଗର୍ରା କେଁ? ଓହୋ। କାଣା ନେବେ ଏଇଟା? ମେଢ଼ି ନେବ କି ଗର୍ରା? ନା ଆଜ୍ଞା, ପଚରୁଥିଲି ଟିକେ। କେତେ ଟଙ୍କା ମାନେ ଏଇଟା? 6.5 ଲେଖା, 5.5। 5.5, 6.5 ନାଇଁ କେଁ? ହେଟା ବି। ଏଟା କାଣା ମାନେ ଦାଦା? ଏଟା କାଣା ଗର୍ରା ମାନେ କେଁ? ଦାଦା? ଗର୍ରା ମାନେ କେଁ ଏଟା? କେତେ ଟଙ୍କା ମାନେ ଏଟା ମାନେ? ହାଁ? 6.5, 6500। ସବୁ ଗର୍ରା। ଆଉ ଇତାର ପାଖେ ଲାଗିକରି ତୁନ୍ ଶାଗ୍ ମାର୍କେଟ ବି ଅଛେ। ଯିଏ ବି ତୁନ୍ ଶାଗ୍ ଦରକାର ଥିଲା, ପନିପରିବା ଦରକାର ଥିବା, ତ ଇନକେ ଆଇକରି ଇନ ପନିପରିବା ବି ଘିନି ପାରବେ। ସୋ ୟାର, ଯେତେ ହେବାର କଥା ଛେଲି ମେଢ଼ି ମାନଙ୍କର ରେଟ୍ ମାନେ ତ ପଚରା, ନାଁ ମାନେ ବହୁତଟେ ଅଛେ, ଅଲଗା ଅଲଗା ନାଁ ମାନେ ସବକର୍। ଆର୍ ରେଟ୍ ମାନେ କମ୍ ବେଶୀ ହଉଛେ। ଯିଏ ଘିନବାର ଚାହୁଁଛେ, ଯାହାକି ଆସ, ମଙ୍ଗଳବାର ଦିନ ବଜାରଟା ଖାଲି ଖୁଲସି। ଆଉ ମଙ୍ଗଳବାର ଦିନ ଏଇ କରି ଘିନି ପାରବେ। ବର୍ତ୍ତମାନ ତ ବର୍ଷା ହେଲାନ, ଆମକେ ଯିବାର ପଡ଼ବା। ତ ଯଦି ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ନୋଟିଫିକେସନ୍କେ ଅନ୍ କରିଦେବେ। ତ ଚାଲୁନ୍, ମିଲମା ଆଉ ଗୁଟେ ଭିଡ଼ିଓରେ।